ସମକୁ ମୋର୍ ଜୁହାର୍। ମୁଇଁ ଯଶସ୍ୱିନୀ ସ୍ୱାଗତ କରୁଛେଁ ଆପଣମାନଙ୍କୁ ସମ୍ବଲପୁରୀ କିଚେନ୍‌କେ। ଆଏଜ୍ ଆମେ ବନାମା କରଡି ପାତଲ୍ ଘଣ୍ଟା, ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାର ପ୍ରତି ଘରେ ଘରେ ବନା ହେସି। ଇଟା ବନାବାର୍ ଲାଗି ଯେତେ ସହଜ୍ ଏ, ଖାଏବାର୍ ଲାଗି ବି ହେତେ ଟେଷ୍ଟି ଲାଗ୍ସି। ତ ଚାଲୁନ୍, ଭିଡିଓ ଷ୍ଟାର୍ଟ କର୍ମା। ତାର୍ ପହେଲାନୁ ଆପଣମାନଙ୍କୁ ଗୁଟେ ରିକ୍ୱେଷ୍ଟ କି ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍। ସବସ୍କ୍ରାଇବ୍ କଲା ପରେ ସାଇଡ୍ ଆଡ଼େ ଥିବା ବେଲ୍ ବଟନ୍‌ରେ କ୍ଲିକ୍ କରି କରି ଅଲ୍ ଅପସନ୍‌ରେ କ୍ଲିକ୍ କରିଦେବେ, ତ ଆଗକେ ଆସୁଥିବା ମୋର୍ ସବୁ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନେ ସମକିରନୁ ପହେଲା ପାଇପାରବେ। ଇନ ଦେଖୁନ୍, ମୁଇଁ ପାଞ୍ଚଟା ପାତଲ୍ ଘଣ୍ଟାକେ ସଫା କରି ଧୁଇ କରି ତାହାକେ କାଟି କରି ରଖିଛେଁ। ଅଧା ଗିନା କରଡି ନେଇଛେଁ, କରଡିକେ ବି ମୁଇଁ ଧୁଇ କରି ରଖିଛେଁ। ଇନେ ଲେସୁନ୍‌କେ ଠେସି କରି ନେଇଛେଁ ଚାର୍ ପାଞ୍ଚ କୋଲ୍, ଆଉ ଚାରିଟା କଞ୍ଚା ମିର୍ଚା, 1 ଚାମଚ ସୁରସୋ ତେଲ୍, ଅଧା ଚାମଚ ସୁରସୋ ଆଉ ସ୍ୱାଦ ଅନୁସାରେ ନୁନ୍। ତ ଇନ କରେଇ ଗରମ ହେଇଗଲାନ, ଏଛେନ୍ ଆମେ ଇଥି ତେଲ୍ ଦେମା। ତାପରେ ଇଥି ସୁରସୋ ଦେମା, ଆଉ ସୁରସୋକେ ଆମେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଦେଖୁନ୍, ଇନ ସୁରସୋଟା ବହୁତ ବେଶୀ ଛିଚିର୍ସି ବୋଲି ମୁଇଁ ତାହାକେ ଟିକେ କଭର୍ କରିଦଉଛେଁ। ଇନ ସୁରସୋ ଫୁଟିଗଲାନ, ଏଛେନ୍ ଆମେ ଇଥି ଲେସୁନ୍ ଆଉ ମିର୍ଚା ଦେମା। ଆଉ ଇତାକେ ଆମେ ଟିକେ ଭାଜିଦେମା। ଦେଖୁନ୍, ଇଟା ଭାଜି ହେଇଗଲାନ, ଏଛେନ୍ ଆମେ ଇଥି କରଡିକେ ଦେମା। ଇତାକେ ଆମେ ଭାଜିଦେମା ଟିକେ ଟାଇମ୍ ମିଡିୟମ୍ ଫ୍ଲେମ୍‌ରେ। ତ ଦେଖୁନ୍, ଇନ କରଡି ବି ଭାଜି ହେଇଗଲାନ। ଏଛେନ୍ ଆମେ ଇଥି ପାତଲ୍ ଘଣ୍ଟା ଦେମା। ତାପରେ ଆମେ ଇଥି ସ୍ୱାଦ ଅନୁସାରେ ନୁନ୍ ଦେମା। ଇତାକେ ଭଲ୍ କରି ମିଶେଇଦେମା। ତ ଦେଖୁନ୍, ଇନ ସବୁକେ ମୁଇଁ ଭଲ୍ କରି ମିଶେଇ ଦେଇଛେଁ। ଏଛେନ୍ ଆମେ ଇତାକେ କଭର୍ କରିଦେମା, ମିଡିୟମ୍ ଫ୍ଲେମ୍‌ରେ 5 ମିନିଟ୍ ଛାଡ଼ିଦେମା ପାତଲ୍ ଘଣ୍ଟାଟା ସିଝବାର୍ ଲାଗି। ତ 5 ମିନିଟ୍ ହେଇଗଲାନ, ଏଛେନ୍ ଆମେ କଭର୍ ଖୋଲିକରି ଦେଖମା। ଦେଖୁନ୍, ପାତଲ୍ ଘଣ୍ଟାଟା ପୁରା ସଫ୍ଟ ହେଇଯାଇଛେ। ତ ଆମେ ଇନ ମିର୍ଚାମାନଙ୍କୁ ଟିକେ ସାଇଡ୍ କରିଦେମା ଆଉ ପାତଲ୍ ଘଣ୍ଟାକେ ବିଲେଇଦେମା। ତାପରେ ଏଥି ପାଏନ୍ ଦେମା। ମୁଇଁ ଇନ ଗୁଟେ ମିଡିୟମ୍ ଗ୍ଲାସ୍‌ରେ ଅଧା ଗ୍ଲାସ୍ ପାଏନ୍ ଦଉଛେଁ। ଆପଣମାନେ ଯେତେ ଝୋଲ୍ କରବାର୍ ଲାଗି ଚାହୁଁଛନ୍, ସେ ଅନୁସାରେ ପାଏନ୍ ଦେବେ। ଏଛେନ୍ ତାକେ କଭର୍ କରିକରି 2 ମିନିଟ୍ ମିଡିୟମ୍ ଫ୍ଲେମ୍‌ରେ ଛାଡ଼ିଦେମା ଫୁଟବାର୍ ଲାଗି। 2 ମିନିଟ୍ ପରେ ଦେଖୁନ୍, ରେଡ଼ି ହେଇଗଲା ଆମର୍ କରଡି ପାତଲ୍ ଘଣ୍ଟା। ଇଟା ଖାଏବାର୍ ଲାଗି ବହୁତ ବେଶୀ ଟେଷ୍ଟି ଲାଗ୍ସି। ତ ଆପଣମାନଙ୍କୁ ଆଜିର୍ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ କରିକରି ନିଶ୍ଚୟ ବତାବେ। ଯଦି ଭିଡିଓ ଭଲ୍ ଲାଗଲା, ଭିଡିଓକେ ଲାଇକ୍ କରବେ, ଆପଣମାନଙ୍କର ଫ୍ରେଣ୍ଡ ଫ୍ୟାମିଲି ସାଙ୍ଗେ ସେୟାର କରବାର୍ ଲାଗି ନି ଭୁଲବେ। ଭିଡିଓ ଦେଖିଥିବାର୍ ଲାଗି ବହୁତ ବହୁତ ଧନ୍ୟବାଦ।